ତ ମୁଇଁ ଆସିଗଲି ଗାଇସ୍, ଆଶା କରୁଛେଁ ତମେମାନେ ଭଲରେ ଥିବ, ମୁଇଁ ଗଲା ଭଲରେ ଅଛେଁ। ତ ଚାଲ ଷ୍ଟାର୍ଟ କରା ଆମର୍ ବ୍ଲଗ୍‌ଟା। ତ ସକାଲୁ ଉଠିକରି ପାଏନ୍ ଦୁଇ ଟୋପା ପିଇ ଦେସି, ପଳେଇ ଯାଏସି ଛତ୍ ଉପର୍। ଛତ୍ ଉପର୍ କେ ଗଲା ବେଲେ ଦେଖସି ରାତିଆ ବହୁତ ପାଏନ୍ ବର୍ଷିଛେ ବାଗିର୍ ଲାଗୁଛେ। ଇଠାନେ ଦୁଇଟା ପାରା ଆମର୍ ହଷ୍ଟେଲର। କଲେଜ୍ ଯିବାର୍ ଲାଗି ବାହାରସୁଁ ବେଲେ ଧୁରଗୁଟା ପାଏନ୍ ବର୍ଷି, ତ ମୁଇଁ ଭାବସି ରେନି ଚୁଟି ହେବା କା, ଲେକିନ୍ ନାଇଁ ହେଲା, ପଡ଼ି ଯିବାର୍ କେ ପଡ଼ଲା। ସବୁ ବାହାରି ଦେସୁଁ କଲେଜ୍ ଲାଗି। ଆମର୍ କଲେଜ୍ ନୁ ହଷ୍ଟେଲ୍ କେ ଗଲା ବେଲେ ଗୁଟେ ଜିରା ନୁହେଟେ ପଡ଼ସି। ଦେଖାମି କେଁ? ଦେଖାମି କାଣା? ଦେଖମା ଚାଲ ସାଙ୍ଗେ ମିଶିକରି। ଇଆଡ଼େ ଦେଖ, ଏଡ଼କି ବଡ଼ ନୁହେଟେ, ରୋଡ୍ ନ ପୁରା ପାଏନ୍ ତ ଜାମ୍ ହେଇଯାଇଛେ। ଆମେ ଯିବାର୍ ରାସ୍ତା ହେଇନ, ତ ଆମେ କନ୍ତରା ବାଟୁ ଇଟା ଚାଲି ଗଲେ ଯେନ୍ତା ତେନ୍ତା କରି ପାର୍ କରିଦେଲି। ମତେ ତ ପୁରା ଖତରୋଁ କେ ଖେଲାଡ଼ି ଖେଲଲା ବାଗିର୍ ଲାଗଲା। ଏମାନେ ଆଗରେ ଆଗରେ ପଲେଇ ସେନେ ଯାଉଛନ୍, ଲେକିନ୍ ହଷ୍ଟେଲର ଚାବି ତ ମୋର୍ ପାଖେ ଅଛେ ନା। ଯାଇକରି ତାଲା ତୁଲି ଖୋଲମି ମୁଇଁ ପହେଲା। ତ ବେଲେ ବେଲେ ଛତ୍ ଉପରେ ଆସିଥିଲି ବେଲେ ଦେଖସି ବେଲେ ରାତିକା ବହୁତ ପାଏନ୍ ବର୍ଷବା ବାଗିର୍ ଲାଗୁଛେ। ତ ଆଜି ଲାଗି ଏତ୍କି, ଭେଟ୍ ଆମେ ନେକ୍ସଟ ବ୍ଲଗ୍ ନେ। ଟାଟା, bye bye, good bye.